ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବେ। ମୋର୍ ଚ୍ୟାନେଲ୍ ଝାରସୁଗୁଡ଼ା ଦୁବେ ଫ୍ୟାମିଲି ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ମୁଇଁ ନା ଆଜକା ଗୁଟେ ନାସ୍ତା ବନେଇକିରି ଦେଖାବି ଆପଣମାନକେ, ଯେନ୍ତା କି ଜଲ୍ଦି ହେଇପାରବା ଆଉ ବହୁତ ଟେଷ୍ଟି ମଜେଦାର ଲାଗ୍‌ବା। ତ ଚାଲୁନ୍, କାଣା ଯେ ଆପଣମାନକେ ସେୟାର କରିଛେଁ। ଆଉ ଏଇଟା ଦେଖୁନ୍, ମୁଇଁ ନା ଚାଉଲ୍ ବତୁରେଇଥିଲି, ଆଉ ଚାଉଲ୍ ଆଉ ବିରି ବତୁରେଇ ଦେଇଥିଲି ରାତି, ଆଉ ସକାଲେ ପିସେଇ ଦେଲି। ଆଉ ନା ଏଇଟା ଦେଖୁନ୍, ଆଲୁକେ ଛିଲି କରି ନା ସେଥିକେ ଦେଇ ଦଉଛେଁ, ମାନେ କି ପିଠଉ ଥିକେ। ଆଉ ତାର୍ ପରେ ପିଆଜ୍ ଗୁଟେ, ପିଆଜ୍ ଆଉ ସେଥିକେ ଫେର୍ ଟମାଟର୍, ମିର୍ଚା କରି କରି ଏଇଟା ଦେଇଦେଲି ନା। ଦେଖୁନ୍, ପିଆଜ୍‌କେ ଆଉ ଆଲୁକେ ଦେଇଦେଲି ନା ପିଠଉଥି। ପିଠଉଥି ତ ଟିକେ ନୁନ୍ ଲାଗିଛେ, ଟେଷ୍ଟ ହିସାବରେ ଦେଇ ଦେଇଛେଁ ନୁନ୍, ଆଉ ମିର୍ଚା ପାଉଡର୍ ବି ଟିକେ ଦେସି। ଆଉ ମିର୍ଚାଟା କିନି ପିସ୍ ପିସ୍ କାଟିଥିବଟା ଗୁଟେ ଗୁଟେ ଜାଗାଥି ରହିଯିସି, ଆଉ କମ୍ ସେ କମ୍ ଗୁଣ୍ଡା ମସଲାଟା ସବୁଥି ମିକ୍ସ ହେଇକିରି ଥିସି। ତ ଏଇଟା ନା କଡ଼େଇ ପିଠା କହେସନ୍, ତ କଡ଼େଇରେ ବି ବନାଲେ ଚଲସି, ଲେକିନ୍ ମୁଇଁ ତାୱାରେ ବନାଲି, ତାୱାକେ ବସେଇ ଦେଇଥିଲି ନ। ତ ଇଆଡ଼େ ଦେଖୁନ୍, ଅଦରକ୍ ବି ଟିକେ ଦେଇଦେଲି, ଅଦା, ଆଉ ବହୁତ ଟେଷ୍ଟି ଲାଗ୍‌ସି। ଆପଣମାନେ ଥରେ ବନେଇକିରି ଖାଇ ଦେଖବେ। ଆଉ ସେଟା ନା ପେଟ୍ ବି ଖରାପ ନି, ଆରାମସେ ଚାଉଲର ବି ଆଏ, ଆଉ କାଁ କହେସନ୍ କି ପେଟ୍ ବି ଭରିଯିବା ଗୁଟେ ପିଠା ଥିକେ ଆରାମସେ। ଆମେ ତ ହାଉସ୍ ୱାଇଫ୍, ଘରେ ତ କେତେ କାମ୍ ଜାନୁଛନ୍, ଗୁଟେ ପିଠା ଖାଇଦେଲେ ପେଟ୍ ଭରଲା ଆରାମସେ 1-2 ବଜେ ତକ୍ କାମ୍ କର୍ମା ବି। ଆଉ ଲେକିନ୍ କିନି ଆମର୍ ତ ସବୁବେଲେ ତ ଚୁଟୁର୍ ପୁଟୁର୍ ତ ଖାଇ ନି ହୁଏ ନା, ବେଲେ ଥରେ ଖାଇଦେଲେ ପେଟ୍ ଭରିଯିବା। ତ ଇଆଡ଼େ ଫେର୍ ଦେଖୁନ୍, ମିର୍ଚା କାଟିଦେଲିନ, ଟମାଟର୍, ପିଆଜ୍, ଆଲୁ ଦେଇ ଦେଇଛେଁ। ତ କିଏ କିଏ ଯଦି ବନେଇକିରି ଖାଇଛନ୍ ବେଲେ କମେଣ୍ଟରେ ବତାବେ। ଆଉ ମୁଇଁ ବନେଇଛେଁ ଏଟା କେନ୍ତା ଲାଗୁଛେ, ଏଟା ବି କହେବେ। ମୁଇଁ ନା ଏଟା ନା କଡ଼େଇରେ ବନାଲେ କଡ଼େଇ ପିଠା କୁହାଯିସି, ଲେକିନ୍ ମୁଇଁ ତାୱାରେ ବନଉଛେଁ। ଏଟା ସବୁ ଭଲ୍ ଭାବେ ମିକ୍ସ କରିଦେଲି ଦେଖୁନ୍। ଆଉ ମୁଇଁ ନା ଏଟା ଗୁଟେ ଖାଇଦେବି ହେଲେ ଆରାମସେ। ଏଟା ଖାଇସାରଲେ କପଡ଼ା ଧୋଇବି, କପଡ଼ା ଧୋଇ ସାରଲେ ନା ବାସନ ବର୍ତନ, ଯେନ୍ ନାସ୍ତା ଖିଆ ବାହାରିଥିସି ଧୁଆ ଧୁଇ କରସି, ତାର୍ ପରେ ରନ୍ଧା ବଢ଼ା କରୁଥିସି। ରନ୍ଧା ସାରସି ଆଉ ମୋର୍ ପାଖେ ନା ଟାଇମ୍ ଯଦି ଥିସି, ଆମର୍ ବାବୁ ସ୍କୁଲନୁ ଆସବାର୍‌କେ ଟାଇମ୍ ଥିଲେ ମୁଇଁ ସିଲେଇ ସୁଲା ବି ଟିକେ କରସି ଘରେ, ନିଜର୍ ଲାଗି ବ୍ଲାଉଜ୍ ବନାବାର୍ ଲାଗି କରସି। ଆଉ ଘରେ ଯେନ୍ଟା ବି ହଉ, ପିଲୋ କଭର୍ ମାନେ କି ମୁଚଲା କଭର୍ କି କନ୍ଥା ଖୋଲ୍, ଇ ସବୁ ଗୁରା ମୋର୍ ଲାଗି ବନେଇ ପକାସି ଦରକାର୍ ହେସି ବେଲେ। ଆଉ ସିଲେଇଟା ଶିଖିଥିଲେ ନା ବହୁତ କିଛି କାମ୍ ଦେସି। ତ ହେଥିଲାଗି କିନି ମୁଇଁ ନିଜେ ବି ମୁଚଲା କଭର୍ ବନେଇ ପକାସି ନିଜର୍ ଲାଗି। ଆଉ ପୁରୁଣା ବେଡ଼ସିଟ୍ ଥିବା କିନି ବେଲେ ପୁରୁଣା ବେଡ଼ସିଟ୍‌କେ ବି ମୁଚଲା ବନେଇ ପକାସି ମୁଇଁ। ଆଉ ମୁଇଁ ନି ଜାନୁଥିଲି, ବାକି କିନି ୟୁଟ୍ୟୁବ୍‌ନୁ ଦେଖିକିରି ଶିଖିଥିଲି ମୁଇଁ। ୟୁଟ୍ୟୁବ୍‌ନୁ କିନି କିଛି ଦେଖିକିରି ଶିଖବାର୍ ଲାଗି ମିଲସି। ଆଉ ଏଇଟା ଦେଖୁନ୍, ଫିର୍ ମୁଇଁ ବନେଇଦେଲିନ ପିଠା। ତ ଏନ୍ତା ବହୁତ କିଛି କିନି ଦେଖବାର୍‌କେ ମିଲସି, ବହୁତ କିଛି ଶିଖବାର୍‌କେ ମିଲସି ୟୁଟ୍ୟୁବ୍‌ନୁ, ଯେନ୍ଟାକି ମୁଇଁ ଜାନିଛେଁ, ଆପଣମାନକେ ସେୟାର କରିଛେଁ। ହେନ୍ତା ବହୁତ ଲୋକ୍ ଅଛନ୍, ଲେଡ଼ିଜ୍ ମାନେ ବି ଅଛନ୍, ଜେଣ୍ଟସ୍ ମାନେ ବି ଅଛନ୍, ୟୁଟ୍ୟୁବର୍ ମାନେ, ଆଉ ବହୁତ କିଛି ଶିଖାବାର୍ ଲାଗି ବି ଦେସନ୍ ଜଣେ ଜଣେ, କି କେନ୍ଦି ବୁଲି ଗଲେ ବି ଭଲ୍ ଭଲ୍ ଜାଗା ସେୟାର କରସନ୍। ତ ମୁଇଁ ତ ଘରେ ଅଛେଁ ଆଉ ରୁଟିନ୍ ଦେଖଉଛେଁ ଆପଣମାନକେ, ଯେନ୍ଟା ବନଉଛେଁ, ଜାଣା କରୁଛେଁ। ତ ଏଇଟା ବନେଇଦେଲିନ ଖାନା, ଦେଖୁନ୍, ପିଠା ହେଇଗଲା ମୋର୍ ରେଡି। ଆଉ ଏଇଟା କିନା କଡ଼େଇ ଥି ବନାଲେ ପୁରା ମସ୍ତ ମୋଟା ହେଇକରି, ଗୋଲ୍ ପୁରା ସୁନ୍ଦର ଦିଶବା। ତ ଏଟାକେ କଡ଼େଇ ପିଠା ବି କହେସନ୍, ଆଉ କଡ଼େଇରେ ବନାଲେ କଡ଼େଇ ପିଠା କହେସନ୍। ମୁଇଁ ବହରେଇ ଦେଇଛେଁ ଟିକେ ଚା ଟିକେ, ଚା ଥି ବି ଖାଇଲେ କିନି ବହୁତ ଟେଷ୍ଟି ଲାଗ୍‌ସି, ଲେକିନ୍ ମୁଇଁ ଟିକେ ସାଦା ଖାଇ ଦେଖ୍‌ସି କହେଲି, ସାଦାରେ ବି ଭଲ୍ ଲାଗ୍‌ସି। ଏଥି ତ ନୁନ୍ ମିର୍ଚା ଲାଗିଛେ, ଯେନ୍ତା ହେଲେ ବି ଆଲୁ, ପିଆଜ୍, ଟମାଟର୍ ଲାଗିଛେ, ତ ବହୁତ ଟେଷ୍ଟି ଲାଗ୍‌ସି, ତ ସାଦା ବି ଖାଇପାରବେ। ଆଉ ମୁଇଁ ଟିକେ ଭାବଲି କି ଟମାଟୋ ସସ୍, ଚିଲି ସସ୍ ଟିକେ ଭରାସି ଯେ ହେତିକେ ଖାଇବି ବୋଲିକରି। ଆଉ ଟିକେ ବହରେଇ ଦେଲି, ଟମାଟୋ ସସ୍ ଟିକେ, ଚିଲି ସସ୍ ଟିକେ ବହରେଇ ଦେଇଛେଁ। ବାକି କିନି ମତେ ଟମାଟୋ ସସ୍ ଏତେ ଖାସ୍ ନି ଲାଗେ, ଚିଲି ସସ୍ ଟିକେ ଖାଇସି, ଭଲ୍ ଲାଗ୍‌ସି। ଆଉ ଚଟନି ଯଦି ବି ଟମାଟର ଧନିଆ ପତର ଚଟନି ଥି ବି ଖାଇଲେ ବି ଭଲ୍ ଲାଗ୍‌ବା। ଆଉ ଚା ଟିକେ ବି ରଖିଥିଲେ ବି ଭଲ୍ ଲାଗ୍‌ବା। ଚା ଟିକେ ଟିକେ ପିଉଥିବ, ପିଠା ଖଣେ ଖଣେ ଖାଉଥିବ କିନି ବହୁତ ଟେଷ୍ଟି ଲାଗ୍‌ସି। ଆଉ ଆଜ୍ ହଉଛେ କିନି ଏଟା ସୋମବାର ହେଇଗଲାନ, କାଲି ଥିଲା ସରସ୍ୱତୀ ପୂଜା। ତ ଏଟା ମୁଇଁ ନା ଶୁକ୍ରବାର ଦିନର ଭିଡ଼ିଓ ଆପଣମାନକେ ସେୟାର କରିଛେଁ। ଶୁକ୍ରବାର ଦିନେ ମୁଇଁ ଯେନ୍ଟା ବନାଲି କିନି, ବନେଇଛେଁ ଆଉ ଗୋଟେ ସ୍ପେସିଆଲ୍ ଆମର୍ ଗଅଁଲିଆ ଷ୍ଟାଇଲ୍‌ର ଚିକେନ୍ ବନେଇଛେଁ। ତ ଭିଡ଼ିଓଟା ସେୟାର କରିଛେଁ ଆପଣମାନକେ। ତ ମୁଇଁ ଇଟା ଗରମା ଗରମ ଖାଉଥିଲି, ବହୁତ ଟେଷ୍ଟି ଲାଗୁଛେ। ଆପଣମାନକେ ସେୟାର କରିଛେଁ, ଏତେ ଟେଷ୍ଟି ଯେ କୁହନ୍ତୁନି। ଆପଣମାନେ ଥରେ ଆସିକିରି ଖାଇକିରି ଯିବେ, ବନେଇଦେବି ଆପଣମାନଙ୍କର ଲାଗି। ଇଟା ଦେଖୁନ୍, ବନଉଛେଁ ଚିକେନ୍। ଦେଇ ଦେଇଛେଁ ସେଥିକେ ତେଲ୍ ଗରମ ହେଲା ବେଲେ ପିଆଜ ଲେସୁନ୍ ଦେଇ ଦେଇଛେଁ, ଅଦା ଛେଚି କରି ଦେଇ ଦେଇଛେଁ। ତାର୍ ପରେ ଇଆଡ଼େ ନା ତେଜପତର୍ ଦେଇକରି ଫେର୍ କିନି ଇଆଡ଼େ ଚିକେନ୍ ଲଗେଇ ଦେଇଛେଁ। ଦେଖୁନ୍, ଲେଗ୍ ପିସ୍ କେଡ଼େଟେ ଥିଲା ଯେ, ଆଉ ଆମର୍ ବାବୁକେ ଲେଗ୍ ପିସ୍ ପସନ୍ଦ ଲାଗ୍ସି, ହେଥିଲାଗି ବୋଲିକରି। ଆଉ ବହୁତ ଦିନ ପରେ ଇଟା ଚିକେନ୍ ଟିକେ ଆନଲୁ। ଇଆଡ଼େ ବସିଛେ ଦାଏଲ୍, ଭାତ୍ ବି ହେଇଗଲାନ। ଇଆଡ଼େ ଚିକେନ୍ କଷା ହଉଛେ। ଦେଖୁନ୍, ଦାଏଲ୍ ଖାଲି ଟିକେ ପରଜିବାର ଅଛେ। ଇଆଡ଼େ ଦେଖୁନ୍, ଚିକେନ୍ କଷି ହେଇଗଲା ଆରାମସେ। ଏନ୍ତା ରାନ୍ଧଲେ କିନି ଆଇଁଷିଆ ବି ନି ଲାଗେ, ସେଣ୍ଟ ନି ହୁଏ କି ଆଇଁଷ ଆଇଁଷ କହିକରି। ତାରପରେ ଇଟା ମସଲା ଦେଖୁନ୍, ମସଲାରେ ଦେଇଥିଲି ପିଆଜ, ଲେସୁନ୍, ଅଦା, ତାରପରେ ଦେଇଥିଲି ମିର୍ଚା, ତାରପରେ ଜିରା। ଆମର୍ ଇନେ ଘର୍ ବନୁଛେ ରେ ବୁଆ, ଘର୍ ପାଖର୍ ଖାଲି ଠୁକୁର୍ ଠାକର୍ ଚାଲିଛେ ନ, କାଁ କରବ ଆଉ। ଯେନ୍ଦିକେ ଦେଖବ କିନି ଭାଉଁରେ ଖାଲି ଘର୍ ବନୁଛେ, ସବୁଦି ଖାଲି ଠୁକୁର୍ ଠାକର୍ ଲଗେଇଛନ୍, କାଣା ଗୁଟେ କରବି କହିଲେ ବି। ଆଉ ଇଆଡ଼େ ଦେଖୁନ୍, ମସଲା ଲଗେଇଦେଲିନ ଆରାମସେ, ତେଜପତର୍ ବି ଲଗେଇ ଦେଇଛେଁ ଯେ କେତେ ସୁନ୍ଦର ମହକୁଛେ ବି, ବହୁତ ସୁନ୍ଦର ହେଇଯାଇଛେ ଚିକେନ୍। ଦେଶୀ ଷ୍ଟାଇଲ୍ ଆପଣମାନେ ବନେଇ ଦେଖବେ, ବହୁତ ଟେଷ୍ଟି ଲାଗ୍ବା। ଆଉ ଏଇଟା ଫେର୍ କିନି ମସଲାଟା କଷି ହେଇଯିବା। ଦେଖୁନ୍, ଏଇଟା ଖାପି ଦେଇଥିବି ଏନ୍ତା, ତ ମଝି ମଝିରେ ଘାଣ୍ଟୁଥିସି। ଦେଖୁନ୍, ଇଆଡ଼େ ଫେର୍ ଫୁଟିଗଲାନ, ଏଇଟା ନା କଷି ହେଇଯିବା, ପୁରା ପାଏନ୍ ଅଟି ଯିସି। ତ ଏନ୍ତା ବନେଇକିରି ଖାଇ ଦେଖବେ, ନି ଖାଇବାର୍ ଲୋକ୍ ବି ଖାଇ ପକାବେ, ଆଙ୍ଗ୍ଲି ପୁରା ଆଙ୍ଗ୍ଠି ଚାଟିକିରି ଖାଇ ପକାବେ। ଦେଖୁନ୍, ଆଉ ଇଆଡ଼େ ଫେର୍ ନା ମୁଇଁ ଫୋନ୍ ଥି ବି ଟିକେ କଥା ଲାଗିଦେଲି କିନି ବୋଲେ, ଇଆଡ଼େ ଚିକେନ୍ ବି କଷି ହେଇଯାଇଥିଲା। ତାର୍ ପରେ କିନି କଥା ଲାଗବାର୍ କି ଇଆଡ଼େ ଟାଇମ୍ ବି ହେଇଯାଇଥିଲା, ପାଏନ୍ ଲଗାବାର୍, ପାଏନ୍ ବି ଲଗେଇଦେଲିନ ଏଇଟା ଦେଖୁନ୍। ଆଉ ଏଇଟା ଗରମ ମସଲା ଦେଇଦେଲି, ଯେତେବେଲେ ଚିକେନଟା ହେଇଯିବା ନା, ହେତେବେଲେ ଲଗାଲେ ଠିକ୍ ହେସି। ଆଉ ନେଟ୍ ଅନ୍ ଥିଲେ ମେସେଜ୍ ଫେସେଜ୍ ଲାଗିଥିବା ନରେ ବୁଆ। ଆଉ ଏଇଟା ଟିକେ ଇଗ୍ନୋର କରବେ, ଆମର୍ ଘର୍ ପାଖେ ଘର୍ ଘରା ବନୁଛେ ଯେ ଏନ୍ତା ଚାଲିଥିସି। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ଦେଶୀ ଷ୍ଟାଇଲ୍, ଗଅଁଲିଆ ଷ୍ଟାଇଲ୍ ଚିକେନ୍ କରି କେନ୍ତା ଲାଗଲା, ଭିଡ଼ିଓ ଦେଖିକିରି କମେଣ୍ଟରେ ବତାବେ, ଆଉ ବହୁତ ମାତ୍ରାରେ ସେୟାର କରିଥିବେ। ଆଉ ଏଇଟା ଦେଖୁନ୍, ହେଇଗଲା ରେଡି। ଏଥି ଧନିଆ ପତର୍ ଦେବାର କଥା, ଧନିଆ ପତର୍ ନିନ। ଆଉ ଏଇଟା ଦେଖୁନ୍, ବାପ ପୁଅ ଖାଇ ବସିଛନ୍, ମୁଇଁ ଖାଇବି। ତାର୍ ପରେ ବାପ ପୁଅ ଖାଇ ସାରଲେ ମୁଇଁ ଖାଇ ସାରିକିରି କିନି ବାସନ ବର୍ତନ ମାଞ୍ଜିକିରି କିଚେନ୍ କ୍ଲିନ୍ କରିଦେସି। ଆଉ ଫେର୍ ଟିକେ ରେଷ୍ଟ କରିକିରି ଫେର୍ ମୋର୍ କପଡ଼ା କାଟିଥିସି ଆଉ ରଖିଥିସି, ଟାକେ ସିଲାସି। ତ ଆଜିର୍ ଭିଡ଼ିଓ